ନମସ୍କାର, ମୁଇଁ ତାପନ, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଟ୍ରାଭେଲ୍ ଦୁନିଆରେ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଆଜି ପହଞ୍ଚି ଯାଇଛେଁ ବରଗଡ଼ରେ, ଯେନୁ କି ଧନୁଯାତ୍ରା ଚାଲିଛେ। ଆଉ ବହୁତ ସୁନ୍ଦର ଗଣନାଟ୍ୟ ଯେନ୍ ହଉଛେ ଧନୁଯାତ୍ରା, କେନ୍ତେକିରି ହଉଛେ, କାଣା କାଣା ଫଙ୍କସନ୍ କରାହଉଛେ, ଚାଲୁନ୍ ଆଜି ଆସିକିରି ଦେଖମା। ତ ମୁଇଁ ଏବେ ପହଞ୍ଚି ଯାଇଛେଁ କଂସ ମହାରାଜ। ଦେଖୁନ୍, ରେଡ଼ି ହେଇଗଲେନ, ଇଟା ନଗର ପରିକ୍ରମା କରବାର୍ ଲାଗି ସେ ବାହାରଲେନ। ତ ଚାଲୁନ୍ ଆମେ ତାଙ୍କ ନଗର ପରିକ୍ରମା ଟିକେ ଦେଖମା, ତାପରେ ଫେର୍ ଆଗକେ ଭିଡ଼ିଓକେ ଦେଖମା, କାଣା କାଣା ଇନୁ ବ୍ୟବସ୍ଥା କରାହେଇଛେ, କେନ୍ତା ଯାତ୍ରା କରାହେଇଛେ, ଇ ବିଷୟରେ ଦେଖମା ଆଉ ଜାଣମା। ତାହେଲେ ଯଦି ଭିଡ଼ିଓଟା ଆପଣଙ୍କୁ ପସନ୍ଦ ଲାଗେ, ତାହେଲେ ଆପଣ ମୋର୍ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରିନଉନ୍, ଆଉ ମୋର୍ ଭିଡ଼ିଓକେ ଆପଣ ଲାଇକ୍ ଆଉ ସେୟାରଟେ ଜରୁର କରିପାରିବେ। ତାହେଲେ ଚାଲୁନ୍ ଭିଡ଼ିଓକେ ପୁରା ଦେଖମା, ଆଉ ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟ କରି ଜରୁର କହେବେ। ଠିକ୍ ଅଛେ, ତାହେଲେ ଭିଡ଼ିଓକେ ଆମେ ଷ୍ଟାର୍ଟ କରୁନ୍ ଆଉ ପୁରା ଭିଡ଼ିଓକେ ଦେଖୁନ୍। ଭାଇମାନେ, ଆମର୍ ଧନୁଯାତ୍ରା ଯେନ୍ ବରଗଡ଼ର ହଉଛେ, ସେଟା ୱାର୍ଲଡ ଫେମସ୍ ଆଏ। ଆଉ ଇଟା ଷ୍ଟାର୍ଟ ହେଇଗଲାନ 28 ଡିସେମ୍ବର 2022 ନୁ, ଯେନ୍ଟା କି ସରବା 6 ଜାନୁଆରୀ 2023ରେ। ତ ବହୁତ ଲମ୍ବା ପ୍ରୋଗ୍ରାମ ଅଛେ। ଆଉ ଆଜି ମୁଇଁ ଆସି ଯାଇଛେଁ ବର୍ଷର ଶେଷ ତାରିଖ, ଯେନ୍ଟା କି 31 ଡିସେମ୍ବର 2022ରେ। ଆଉ ବହୁତ ସୁନ୍ଦର ଭାବରେ ଇନୁ ଯାତ୍ରାଟା ଆୟୋଜନ କରାହେଇଛେ। ମତେ ତ ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଭିଡ଼ିଓକେ ପୁରା ଦେଖୁନ୍। ଆଉ ଆଗକେ ଆମେ ଦେଖି ଦେଖି ଯିମା କି କାଣା କେନୁ କେନ୍ତା ପ୍ରୋଗ୍ରାମ ଗୁଡ଼ାକ ହଉଛେ। ଭାଇମାନେ, ଏବେ କଂସ ମହାରାଜ ତାଙ୍କ ସୈନ୍ୟ ସାମନ୍ତ, ମନ୍ତ୍ରୀ ସମସ୍ତଙ୍କୁ ଧରିକିରି ନଗର ପରିକ୍ରମାରେ ବାହାରି ଗଲେନ। ଦେଖୁନ୍, ହାତୀ ଉପରେ ବସିଛନ୍ କଂସ ମହାରାଜ, ଯେ କି ହୃଷିକେଶ ଭୋଇ ବହୁତ ବଢ଼ିଆ ରୋଲ୍ ସେ ପ୍ଲେ କରିଛନ୍। ଆଉ ତାଙ୍କର୍ ସାଙ୍ଗେ ମୋର୍ ଆଗରୁ ବି ଥରେ ଭେଟଘାଟ ହେଇଥିଲା। ଆପଣମାନେ ଯଦି ମୋର୍ ଯୁଯୁମରାର ନାପକେଲି ଯାତ୍ରାର ଭିଡ଼ିଓ ଦେଖିଥିବେ, ତାଙ୍କର୍ ସାଙ୍ଗେ ମୁଇଁ ଭେଟ ହେଇଥିଲି। ଯଦି ନାଇଁ ଦେଖି, ତାହେଲେ ମୋର୍ ସେ ଭିଡ଼ିଓ ବି ଆପଣ ଦେଖିପାରବେ। ଆଉ ଦେଖୁନ୍, ରାସ୍ତାରେ ଯେନ୍ ଯାଉଛେ ଘୋଡ଼ା ଗାଡ଼ିରେ, ତାଙ୍କର୍ ମନ୍ତ୍ରୀ, ତାଙ୍କର୍ ସୈନ୍ୟ ସାମନ୍ତ ସମସ୍ତେ ମିଶିକିରି ଇଟା ନଗର ପରିକ୍ରମା କରୁଛନ୍। ବହୁତ ବଢ଼ିଆ ଭାବରେ ଡେକୋରେଟ୍ କରାହେଇଛେ। ଆଉ ଇ ପ୍ରକାର ଯାତ୍ରା ଆମର୍ ପଶ୍ଚିମ ଓଡ଼ିଶାରେ ଦୁର୍ଲଭ ଆଏ। ବହୁତ ବଢ଼ିଆ ଆୟୋଜନ ଆଉ ବହୁତ ସୁନ୍ଦର ଭାବରେ କରାହେଇଛେ, ଯେନ୍ଟା କି ୱାର୍ଲଡରେ ବି ଇଏ ମାନ୍ୟତା ପାଇଛେ। ଆଉ ଏବେ ଦେଖୁନ୍, ଯେହେତୁ ନଗର ପରିକ୍ରମାରେ ଯାଇଛନ୍ କଂସ ମହାରାଜ, ମୁଇଁ ଏବେ ପହଞ୍ଚି ଯାଇଛେଁ ଆମର୍ ଗୋପପୁରକେ, ଯେନୁ କି ଶ୍ରୀକୃଷ୍ଣ ତାଙ୍କର୍ ଲୀଳା ଦେଖାବେ। ତ ଭାଇମାନେ, ଇଟା ହଉଛେ ଆମ୍ବପାଲି, ଯେନ୍ଟା କି ବରଗଡ଼ରୁ ଜଷ୍ଟ ପାର କଲା ପରେ 1.5 କିଲୋମିଟର ଇ ଜାଗାଟା ପଡ଼୍ସି। ଇନୁ ଗୁଟେ ଛୋଟିଆ ବନ୍ଧଟେ ଅଛେ, ଆଉ କାଫି ସଫା ସୁତରା ଇନୁ କରାହେଇଛେ। ଆମର୍ କାଳିଆ ଦଳନର ଯାତ୍ରା ଇନୁ ଆଜି ହେବାର୍ ଲାଗି ଯାଉଛେ। ଆଉ କାଫି ଗୁଡ଼ିଏ ଲୁକ ଇନୁ ଆସିକିରି ଅଛନ୍। ଏବେ ତ ଟାଇମ୍ ହେଇଛେ ଦିପହର 3:30, କିନ୍ତୁ ଇଟା ଯେତେ ଧୀରେ ଧୀରେ ଲୋକମାନଙ୍କର ଗହଳି ଜମି ଜମି ଯିବା। ଆଉ ଯେହେତୁ କଂସ ମହାରାଜ ପରିକ୍ରମାରେ ଯାଇଛନ୍, ମୁଇଁ ଇନକେ ଆସିକିରି ଆଜି ପହଞ୍ଚି ଯାଇଛେଁ। ତ ଚାଲୁନ୍ ଲୋକମାନଙ୍କୁ ବୁଝିକିରି ଦେଖମା କେତେବେଳେ ଯାତ୍ରା ଷ୍ଟାର୍ଟ ହେବା ଆଉ କାଣା କାଣା ପ୍ରୋଗ୍ରାମ କରବେ, ଇ ବିଷୟରେ ବୁଝିକିରି ଆମେ ଦେଖମା। ଆସୁଛନ୍ ଭଗବାନ, ଗୋଡ଼ ଗୁଡ଼ା ସବୁ ଧୁଇତେ ରହୁଛନ୍ କି ନି? ଆଚ୍ଛା। କାଁ କର୍ମା କହ? ଭଗବାନ ଯଦି ଘରୁ ବାହାରଲେ କେନ୍ତା ହେସି କହ? ଇଟା ଗୋପପୁରବାସୀ ସବେ କାନ୍ଦୁଛନ୍। ଏଇ 2 ଦିନ ତ, ତେଣୁ ବରଗଡ଼ନ ଯାତ୍ରା ହେବା ତେଣୁ ବୋଲେ ଛାଡ଼ିବେ କେ? ନାଇଁ ଛାଡ଼। ତ ଏବେ ଦେଖୁନ୍, ସନ୍ଧ୍ୟା ହେଇଗଲାନ ଆଉ ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନ। ଆଉ ତାଙ୍କର୍ ସଖା ସଖୀ ଯେତେ ଭେଷ ନେଇଛନ୍, ଛୁଆମାନେ ଆସିଗଲେନ ଆଗେ ଆଗେ, ଆଉ ତାଙ୍କର୍ ପଛେ ପଛେ ଭଗବାନ ଶ୍ରୀକୃଷ୍ଣ ଆଉ ତାଙ୍କର୍ ଭାଇ ବଳରାମ ବି ଆସିଗଲେନ। ତ ଚାଲୁନ୍ ଆମେ ପ୍ରୋଗ୍ରାମ ପୁରା ଦେଖମା। ତ ଭାଇମାନେ, ଆପଣମାନେ ଏଇଟା ଯେନ୍ ଦେଖିପାରୁଛନ୍, ଇନୁ ଭଗବାନ ଶ୍ରୀକୃଷ୍ଣ ଆଉ ତାଙ୍କର୍ ସଖାମାନଙ୍କର୍ ସାଙ୍ଗେ ବସିକିରି ଇନୁ ତାଙ୍କର୍ ଲୀଳା ଦେଖଉଛନ୍। ତାଙ୍କୁ ଖାନା ପିନା ଇନୁ ଦିଆଯାଉଛେ, ଖାନା ଖାଉଛନ୍। ଇନୁ ପ୍ରୋଗ୍ରାମ ସରଲା ପରେ ସେ ଯିବେ କାଳିଆ ଦଳନର ପ୍ରୋଗ୍ରାମ କରବାର୍ ଲାଗି, ଆଉ ସେ ଲୀଳା କରବାର୍ ଲାଗି। ସେନକେ ବି ଆମେ ଯିମା, ଦେଖମା। ହାଲାକି ବହୁତ ତ ଭିଡ଼ ଅଛନ୍, ଆଉ ଲୋକ ସଂଖ୍ୟା ମାନେ ଆପଣ ଦେଖିପାରୁଛନ୍। ସେଇ ଗାଁର ଲୋକମାନେ ଆଉ ଆଖପାଖର ବହୁତ ଜାଗାରୁ, ଦୂର ଦୂରରୁ ଲୋକ ଦେଖବାର୍ ଲାଗି ଇନକେ ଆସିଛନ୍। ଆଉ ବହୁତ ବଢ଼ିଆ ଆଉ ବହୁତ ସୁନ୍ଦର ଭାବରେ ପ୍ରୋଗ୍ରାମ କରାହଉଛେ। ତ ଚାଲୁନ୍, ଆଉ ଆପଣଙ୍କୁ ଯଦି ଭିଡ଼ିଓଟା ପସନ୍ଦ ଲାଗୁଛେ, ଭଲ୍ ଲାଗୁଛେ, ତାହେଲେ ଆପଣମାନେ ଲାଇକ୍ ଆଉ ସେୟାର ଜରୁର କରବେ, ଆଉ ମୋର୍ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଆମେ ଭିଡ଼ିଓକେ ପୁରା ଦେଖମା, କାଳିଆ ଦଳନର ପ୍ରୋଗ୍ରାମ ଆମେ ଆଗକେ ଯାଇକରି ଦେଖମା। ତ ଭାଇମାନେ, ଏବେ ଶ୍ରୀକୃଷ୍ଣ ଭଗବାନ ପହଞ୍ଚି ଗଲେନ, ଯେନୁ କି କାଳିଆ ଦଳନର ପ୍ରୋଗ୍ରାମ ହେବାର୍ ଲାଗି ଯାଉଛେ। ଆଉ ଚାଲୁନ୍ ଆମେ ଆଗକେ ଆଉ ଦେଖମା ଆଉ କାଁ କାଣା ପ୍ରୋଗ୍ରାମ ଆମ ଧନୁଯାତ୍ରାରେ ଇନୁ ଆୟୋଜନ କରାହେଇଛେ। ତ ମୁଇଁ ଏବେ ପହଞ୍ଚି ଯାଇଛେଁ ଧନୁଯାତ୍ରାର ଯେନ୍ ମେଳା ପ୍ରଦର୍ଶନୀ କରାହେଇଛେ। ଆଉ ଚାଲୁନ୍ ଭିତରକେ ଯାଇକି ଦେଖମା କାଁ କାଣା ଜିନିଷ ଅଛେ। ଇନୁ ପଲ୍ଲୀଶ୍ରୀ ମେଳା ବି ଅଛେ, ହସ୍ତଶିଳ୍ପ ମେଳା ବି ପଡ଼ିଛେ, ଆଉ ଲୋକ ମହୋତ୍ସବ ବି ହଉଛେ। ଆଉ ଭିତରେ ମୁଇଁ ଯେତେବେଳେ ଗଲି, ଦେଖଲି ବହୁତ ଗୁଡ଼ିଏ ଜିନିଷ ଆସିଛେ, ଯେନ୍ତା କି ମେଳାମାନକୁ ପଡ଼ସି। ଆପଣମାନେ ବି ବହୁତ ଥର ଯାଇଥିବେ ମେଳାକେ। ଆଉ ଏଇ ସବୁ ଜିନିଷ ଗୁଡ଼ାକ, ପର୍ସ, ଚୁଡ଼ି, ବହୁତ ଗୁଡ଼ିଏ ଜିନିଷ ଆଇସି। ତ ଚାଲୁନ୍ ବୁଝିକି ଦେଖମା କେନ୍ଟା କେତେ ରେଟ୍ ହେ। କେତେ ଟଙ୍କା? ଇନୁ ଭାଇମାନେ, ଆପଣମାନେ ଦେଖୁନ୍, ଯେନ୍ଟା କି ମାଟିର କପ୍ ଗୁଡ଼ାକ ରଖା ହେଇଛେ, ବହୁତ ସୁନ୍ଦର ହେ ଆଉ କାଫି ଷ୍ଟ୍ରଙ୍ଗ ବି ଥିଲା। ଆଉ ସିକ୍ସ ପିସ୍‌କେ ଓନ୍ଲି 150 ରୁପିଜ୍‌ରେ ମିଳୁଥିଲା, ଯେନ୍ଟା କି ବହୁତ ବଢ଼ିଆ ଜିନିଷ ହେ, ବହୁତ ସୁନ୍ଦର ବି ଦିଶୁଥିଲା। ଆପଣମାନେ ବି ଆସୁନ୍ ଥରେ ଇ ଜାଗାକେ ଦେଖି ବୁଲି ଆପଣଙ୍କର ଯେନ୍ଟା ବି ପସନ୍ଦିଦା ଜିନିଷ ହେ, ସେଟା ଆପଣ କିଣିକିରି ନେଇପାରବେ। ମତେ ଆଉ ଗୁଟେ ବହୁତ ବଢ଼ିଆ ଜିନିଷ ଏନୁ ଲାଗଲା, ଫଳ ଆଉ ଫୁଲରେ ଭଗବାନ ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କୁ ବନା ହେଇଥିଲା, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢ଼ିଆ ଭାବରେ ବନା ହେଇଥିଲା। ଆଉ ଭାଇମାନେ, ଇନକି ଆସି ଯାଇଥିଲା ଆମ ସ୍ମୋକ୍ ବିସ୍କିଟ୍, ଯେନ୍ଟା କି ବହୁତ ଫେମସ୍ ହେଇଗଲାନ ଆମର ଓଡ଼ିଶାରେ। ଆଉ ଛୁଆମାନେ, ବଡ଼ ଲୋକମାନେ ଏଟାକେ ବହୁତ ଟେଷ୍ଟ କରୁଥିଲେ, ବହୁତ ମଜା ଇତାର ନଉଥିଲେ। ଆଉ ଇତାର ସାଙ୍ଗେ ସାଙ୍ଗେ ବି ଆଉ ବହୁତ ବଢ଼ିଆ ଜିନିଷ ଗୁଡ଼ାକ ଆସିଥିଲା, ଯେନ୍ଟା କି ଖାନା ପିନାର ଆମର ଦହିବଡ଼ା, ଚାଉମିନ, ଗୁପଚୁପ, କର୍ନ ଚାଟ୍, ଇ ସବୁ ଜିନିଷ ବି ବହୁତ ଲୋକମାନଙ୍କ ମନକେ ମୋହୁଥିଲା, ବହୁତ ଲୋକ ଏଟାକେ ଏନ୍ଜୟ କରୁଥିଲେ। ତାର ସାଙ୍ଗେ ସାଙ୍ଗେ ଲୋକମାନେ ଯେନ୍ ଲୋକ ମହୋତ୍ସବ ହଉଥିଲା ବରଗଡ଼ର, ସେଟାକେ ବି ଲୋକ ବହୁତ ଭାବରେ ଦେଖୁଥିଲେ। ଆଉ ଆପଣମାନେ ଦେଖୁନ୍, ଦୂରୁ ତ ଲୋକମାନେ ଆସିଛନ୍, ଗାଁ ଲୋକମାନେ ବି ଅଛନ୍, ଟାଉନର ଲୋକମାନେ ବି ଅଛନ୍, ବହୁତ ଲୋକ ଏଟାକେ ଆସିକିରି ଏନ୍ଜୟ କରୁଛନ୍। ତ ଆପଣମାନେ ବି ଥରେ ଇନକେ ଆସୁନ୍, ଆପଣଙ୍କୁ ବି ବହୁତ ଭଲ୍ ଲାଗ୍ବା। ତ ଇତାର ପରେ ଦେଖି ସାରିଲା ପରେ ମୁଇଁ ପହଞ୍ଚି ଗଲି ମେନ୍ ବରଗଡ଼ ଟାଉନକେ, ଯେନ୍ଟା କି ପୁଲିସ ଷ୍ଟେସନର ଥାନାର ସାମ୍ନାରେ ଅଛେ। ଆଉ ପୁରା ଟୋଟାଲ ଟାଉନକେ ଇନୁ ଦେଖୁନ୍ ସଜେଇ ଦେଇଛନ୍ ଲିଚୁ ଲାଇଟ୍‌ରେ, ଲାଇଟ୍ସରେ, ଆଉ ବହୁତ ବଢ଼ିଆ ଭାବରେ ଇନୁ ସଜା ହେଇଛେ। ତାର ସାଇଡ୍‌ରେ ହିଁ ଆମର କଂସ ମହାରାଜାଙ୍କର ଦରବାର ଅଛେ। ଦେଖୁନ୍ ଇନୁ କେତେ ବଢ଼ିଆ ବଡ଼ ଗେଟ୍ ବନା ହେଇଛେ ଆଉ ବହୁତ ସୁନ୍ଦର ହେଇଛେ। ତ ଭିତରକେ ଯେତେବେଳେ ମୁଇଁ ଗଲି, ଦେଖଲି ତାଙ୍କର ଯେନ୍ ରାଜମହଲର ଚିତ୍ରଟା ଦେଖୁନ୍, ଯେନ୍ ବନା ହେଇଛେ ଷ୍ଟେଜଟା, ବହୁତ ବଡ଼ ଆଉ ବହୁତ ସୁନ୍ଦର ଗୋଲ୍ଡେନ ଡିଜାଇନରେ କରାହେଇଛେ ଆଉ ବହୁତ ସୁନ୍ଦର ଭାବରେ ବନା ହେଇଛେ। ଆଉ ଇନୁ କଂସ ମହାରାଜ ନଗର ପରିକ୍ରମା କରିକିରି ପହଞ୍ଚି ଗଲେନ। ଆଉ ସେ ଇନୁ ଯେନ୍ ତାକର ପ୍ରୋଗ୍ରାମ କରୁଛନ୍, ଆପଣମାନେ ଟିକେ ଦେଖୁନ୍। ଆଉ ଭିଡ଼ିଓ ଯଦି ପସନ୍ଦ ଲାଗଲା ଆପଣଙ୍କୁ, ନିଶ୍ଚିତ ଭାବରେ ଆପଣ ସେୟାର କରବେ, ଲାଇକ୍ କରବେ, ମୋର ଚ୍ୟାନେଲକେ ସବସ୍କ୍ରାଇବ୍ ଜରୁର କରବେ। ତାହେଲେ ଆମେ ନେକ୍ସଟ ଭିଡ଼ିଓରେ ଜରୁର ଭେଟଘାଟ ହେମା, ଆଉ କିଛି ନୂଆ ଜିନିଷ ଜାଣମା, କିଛି ନୂଆ ଜିନିଷ ବି ଶିଖମା। ତାହେଲେ ମୋର ଭିଡ଼ିଓକେ ମୁଇଁ ଇନୁ ରଖଲି। ନମସ୍କାର, ଧନ୍ୟବାଦ।